ହାଇ ଫ୍ରେଣ୍ଡସ୍, ଦେଖୁନ୍, ଏଟା ଆମର୍ ଛତିଶଗଡ଼ ଏରିଆର ସିଂଘୋଡ଼ା ମନ୍ଦିର। ପୁରା ବହୁତ ସୁନ୍ଦର ସୁନ୍ଦର ଜାଗା ଏ। ଦେଖୁନ୍, ଏଟା ମନ୍ଦିର ପୁରା କେନ୍ତା ବଢ଼ିଆ ହେଇଛେ। ପାହାଡ଼ ଉପରେ ଏଟା ମନ୍ଦିର ଅଛି। ହଁ। ଜୟ ଶ୍ରୀ ରାମ। ପୁରା ବହୁତ ବଡ଼ ଏରିଆ, ବହୁତ ବଢ଼ିଆ ଏରିଆ। ହେଲେ କାଁ କର୍ମା, ଯେନ୍ ଖରା ଚିଆଁଲାନ ଯେ ତ ପୁରା ବୋର୍ ଲାଗିଗଲାନ। ବାଏ ବାଏ। ଏଟା ଆମର୍ କିବୋର୍ଡ ଆଜ୍ଞା। ତ ଆଜ୍ଞା, ପ୍ରୋଗ୍ରାମ ଗଲା କାଲି ରାତିରଟା କେନ୍ତା ହେଲା, ଟିକେ କହିଦଉନ୍। ପ୍ରୋଗ୍ରାମ ଭଲ୍ ଲାଗଲା। ହସି ମଜାକରେ ଚାଲଲା ପ୍ରୋଗ୍ରାମଟା। କେତେ ବଜେ ଯାକ ପ୍ରୋଗ୍ରାମ କଲେ? ତ 3:30 ବାଜଲା। ହେନ୍ତା ଆଜ୍ଞା। What? 3:30 ବଜେ? ହଏ। ଆଉ ଭୋକ୍ ବି ନାଇଁ କଲା ପ୍ରୋଗ୍ରାମ ଲାଗି। ଭୁକେ ରହିଗନୁ 4 ବଜେ ତ। ଭୋକ୍ ନି କଲା ନାଇଁ କେଁ? ତ ଯାଉଁ, ଉପରକେ ଟିକେ ଯିମା। ହେ ଛୁଆକେ ଧର। ମା କେ ଦର୍ଶନ ଟେ କର୍ମା। ଯାହା ବି ହଉ, ଭଗବାନଙ୍କର ଆଶୀର୍ବାଦରୁ ଆମର୍ ଛତିଶଗଡ଼ ଏରିଆରେ ଆମର୍ ଗୋଟେ ପ୍ରୋଗ୍ରାମଟେ ଚାଲିଥିଲା, ବହୁତ ବଢ଼ିଆ ପ୍ରୋଗ୍ରାମ ହେଲା। ତ ଆମର୍ ଏଇଟା ଦେଖୁନ୍, ପୁରା ମା, ପୁରା ପାଦ୍ ମାନେ ପୁରା ତତି ଯାଉଛି, ପୁରା ଜୋର ଗରମ ଅଛେ। ପୁରା ବହୁତ ଅଥା ଲାଗୁଛେ, ଚଢ଼ି ନି ହେବାର୍। ଯେତ୍କି ପାହାଚ ଅଛେ, ମୁଇଁ ତ ଅଧା ବାଟେ ଥକି ଗଲିନ। ପୁରା ମତେ ପୁରା ଜୋର ପୁରା ଅଥା ଲାଗଲାନ। ତ ଆଜ୍ଞା, ଟିକେ ଲରିଆ ଭାଷା ଟିକେ କହୁନ୍ ତ। କଥା ଲାଗତ ହେ। ଅଥା ଲାଗତ ହେ। କଥା ବି କଥା। ଅଥା। ମୁଁ ତ ଥକ୍ ଗଏନ। ଦେଖୁନ୍ କେନ୍ତା ସୁନ୍ଦର, ପୁରା ବହୁତ ବିରାଟ ମନ୍ଦିର ଏ। ଦେଖୁନ୍, ଏଟା ଦେଖୁନ୍, ଏତ୍କିଟା ପାଉଚ୍ ଚଢ଼ଲୁନ, ପୁରା ବହୁତ ପୁରା ଅଥା ଲାଗୁଛେ। ତ ଦେଖୁନ୍। ତମେ ମିନିଟେ ଆସ। ଖୁସି ରହ। तुम ढड़न करोगे? चला जाओ। धान पत्ता पर कुछ धान के लिए। इधर ही जाओ, इधर ही। नहीं, ना गाड़ी। ट्रेन फोटो टोटो नहीं करवा। फोटो तो उठेगा। ଗାଧେଇ।